ଆଜିର୍ ଭିଡିଓଟା ଆମର୍ କୋଶଲିର୍ ଭାଷାକେ ନେଇକରି ବନା ହେଇଛେ, ହେଥିର୍ ଲାଗି ଆପଣମାନେ ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ତା ମାନେ ଖାଇବେ ଶିକାର ଶିକାର, ଆମକୁ ଖୁଆବେ ହାଡ଼, ପୁଅକୁ ନାଇଁ ଛାଡୁ ହୋ, ଭାଙ୍ଗିଦେମା ଗୋଡ଼ ହାତ। ନିହେ ସରେ ହୋ, ଆହୁର ଅଛେ, ତା ମାନେ ପଲେଇ ଯିବ ଯେ କେନ୍ତା ହେବା? ରାଜନୀତି କଥା କାଣା କହେମି, ସବୁ ଖାଇଗଲେ ନେତା, ବିଜୁ ପକ୍କା ଘର କାଣା କହେମି, 90ରେ ନାଇଁ ମିଲଲା ଭତ୍ତା। ଦୁଖୀ ଦରିଦ୍ରର୍ ଆଖି ଦେଖି କାଏଁ ସହି ନାଇଁ ପାରୁଛେ ତୁମର ଛାତି। ଧଏନ୍ ଧଏନ୍ ହୋ, ଧଏନ୍ ଧଏନ୍ ତମେ ହୋ ନେତା ମନ୍ତ୍ରୀ, କେତେ କରୁଛ ରାଜନୀତି। କେତେ ମୁଡ଼େ ଡୁଙ୍ଗରି ନେଇ ବୁଆ ପଢ଼ାଲା ପାଠ, ପୁଅ ବିଏ ଏମଏ ପାସ୍ କରି ଧରଲା ତାମିଲନାଡୁର ବାଟ। ସତେ ଆଜ୍ଞା, ଇଏ ନେତା ମନ୍ତ୍ରୀ ମାନେ ଇଟା କରମୁ ସେଟା କରମୁ ବୋଲି କହେସନ୍ ଆଜ୍ଞା, ହେଲେ ଭୋଟ ସରିଗଲେ ସଭେ ଆପନେ ଆପନେ ବାଟରେ ଚାଲି ଯାଏସନ୍। ହଏ ବୋ ଦାଦା, ମୁଇଁ 6 ମାସ ତାମିଲନାଡୁ ଦି କାମ କଲି ଯେ ମତେ ପଇସା ବି ନାଇଁ ଦେଲେ ବୋ, ପିଟି ପିଟି ପଇସା ମାଗଲି ଯେ ଘଉଡ଼ି ଦେଲେ। ଇ ପୁହୁକର ପାଲା ନେ ଆମେ ଯାଇକରି ସେନେ ଖଟମା, ଆମର ପଇସା କାଇନେ ଭାଗ ଦୁଖ କରିକରି ନେବେ ବୋ, ନାହେଲେ କେନ୍ତା କରି ତତେ ନାଇଁ ଦେଲେ? ଫେର କଟକିଆ ଯୁଡ଼େ ଥିଲେ ଯେ ଦାଦା, ତମର ସମ୍ବଲପୁରୀ ଭାଷା ପୁରା ଗଅଁଲି ଭାଷା ଏ ବୋଲି କହିଲେ ବୋ। ଭାଷା ମୋର୍ ସମ୍ବଲପୁରୀ, ଆମେ ବଞ୍ଚାମା ହୋ, ଆମେ ନାଇଁ ବଞ୍ଚାଲେ କାଏଁ କିଏ ବଞ୍ଚେଇ ଆସବା କାଏଁ ହୋ? ମୋର୍ ଭାଷାକେ ପୁହେ ଗଅଁଲି ଭାଷା ବୋଲି କହେବେ କେ ହୋ? ଆମେ ତମର ସାଙ୍ଗେ ଅଛୁ ହୋ ଭାଇ। ହଏ ବେ ଶଲା, ମୋର୍ ଭାଷା ଗଅଁଲିଆଟା, ଖା ଭାତେ।